ଯାହାକେ ବି ମିଠା ଖାଇବାର୍‌କେ ପସନ୍ଦ ଲାଗ୍‌ସି, ଇ ଭିଡିଓଟା ଦେଖଲା ପରେ ନିଶ୍ଚୟ ତାକର୍ ପାଟିରୁ ଲାହା ବାହାରି ଯାଇଥିବା। ଆପଣମାନେ ପ୍ରାୟତଃ ଗୁଲାବଜାମୁନ ବନେଇଥିବେ ବି, ନାହେଲେ ମାର୍କେଟରୁ ଘିନିକରି ଖାଇଥିବେ। ହେଲେ ଆପଣମାନେ ନିଜର୍ ଘରେ କେଭେ ଇ କଲା ଜାମୁନକେ ବନେଇଛନ୍ କେଁ? ଇଟା ବନାବାରଟା ବି ଅତି ସହଜ, ବେଶୀ କଡ଼ା ନାଇଁସେ। ଜୁହାର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ମାର୍କେଟ ଭଲିଆ ବନାମା ଘରେ ହିଁ କାଲା ଜାମୁନ, ଯେନ୍‌ଟା କି ବନାବାଟା ଅତି ସହଜ ଉପାୟରେ ବତାମି। ଆପଣମାନେ ଭିଡିଓକେ ଫାଷ୍ଟରୁ ଲାଷ୍ଟ ଯାକ ଦେଖବାଟା ନାଇଁ ଭୁଲବେ। କେନ୍ତା କରି ବନାବେ ଯେ ପହଲା ଥରେ ହିଁ ଆପଣମାନଙ୍କରଟା ପରଫେକ୍ଟ ଭାବେ ବନି ପାରବା, ସେଟା ସବୁ ଟିପ୍ସ, ଟ୍ରିକ୍ ଆଉ ମେଜରମେଣ୍ଟ ଦ୍ୱାରା ଆପଣମାନଙ୍କୁ ଭଲସେ ବତାମି। ଆଉ ଇ କଲା ଜାମୁନକେ ଆମେ ଅଟାରେ ବନାମା। ବିଲକୁଲ ବି କେହି ଖାଇକରି କହି ନାଇଁ ପାରନ୍ କି ଇଟା ଆମେ ଅଟାରେ ବନେଇଛୁଁ ବୋଲି। ଏନ୍ତା ହିସାବୁ ବନାମା ଆଜି। ତ ବେଶୀ ଲେଟ୍ ନାଇଁ କରି କରି ଚାଲୁନ୍ ଦେଖିନେମା ରେସିପି ଲାଗି ଆମକୁ କେଁ କେଁ ଜିନିଷର ଦରକାର ପଡ଼ବା ଆଉ କେନ୍ତା ହିସାବୁ ବନାଯିବା ଯେ। ତ ଏଇ ଟେଷ୍ଟି ଟେଷ୍ଟି ରସ ରସୁଆ କାଲା ଜାମୁନ ବନାବାର୍ ଲାଗି ଇଆଡ଼େ ଗ୍ୟାସର ଫ୍ଲେମ୍‌କେ ଅନ୍ କରି କରି ମୋଟା କଢ଼େଇଟେ ବସେଇ ଦେଇଛେଁ। ଆହାଚିନି ଘରର ଗୁଟେ ଗିନାଟେ ସେଟ୍ କରିଦେମା, ସେ ହିସାବୁ ସବୁ ଜିନିଷକେ ମାପି କରି ନେମା। ତ ଏଠାନେ ମୁଇଁ 2 ଗିନା ବାଗିର୍ ଚିନି ନେଇଛେଁ। ସେହି ଗିନାରେ ହିଁ ଆମକୁ ମାପି କରି ଏଠାନେ 2.5 ଗିନା ବାଗିର୍ ପାନି ଦେଇଦେବାର୍ ଅଛି। ଆପଣମାନେ ଯଦି ଭିଡିଓକେ ଦେଖିକରି ପୁରା ପରଫେକ୍ଟ ମେଜରମେଣ୍ଟରେ ବନାଲେ, ଆପଣମାନଙ୍କର ଇ କଲା ଜାମୁନଟା ପହଲା ଥରେ ହିଁ ପରଫେକ୍ଟ ଭାବେ ବନି ପାରବା। ଏଇଟା ଦେଇ ସାରିଲା ପରେ ଇତାର ଆଉ ଟିକେ ଭଲ୍ ବାସ୍ନା ଆଉ ଇତାର ଟେଷ୍ଟ ଆଉ ଇତାର ରଙ୍ଗ ଲାଗି ବୋଲି ମୁଇଁ ଏଠାନେ କିଛି କେଶର ଦେଇ ଦଉଛେ। ଆପଣମାନେ ଇତାର ବଦଲାରେ ଇଲାଚି ପାଉଡର ବି ଦେଇପାରିବେ। ଆହାଚିନି ଇତାକେ ଆମକୁ ଭଲ୍ ଭାବେ ଗୁଲେଇ ଦେବାର ଅଛି ଆଉ ଚିନିଟାକେ ମେଲ୍ଟ ହେବାର୍ ଲାଗି ଛାଡ଼ି ଦେବାର ଅଛି। ଇଆଡ଼େ ଦେଖୁନ୍, କିଛି ମିନିଟ୍ ଇତାକେ ଭଲ୍ ଭାବେ ଗୁଲେଇ ଦେଇ ସାରିଲା ପରେ ଚିନିଟା ବି ଭଲ୍ ଭାବେ ମେଲ୍ଟ ହେଇଗଲାନ। ଆଉ ଆପଣମାନେ କେତେବେଲେ ଜାନବେ କି ସୁଗର ସିରପଟା ଆମର ରେଡି ହେଲାନ ବୋଲିକରି? ହାତେ ଆପଣମାନେ ଆନିକରି ଘେ ଏନ୍ତା ଦେଖିବେ। ଆପଣମାନଙ୍କର ହାତେ ଯଦି ଇଟା ଖାଲି ଚିପ୍ ଚିପ୍ କରୁଛେ, ତ ଜାନବେ କି ସୁଗର ସିରପଟା ପୁରାପୁରି ରେଡି ହେଇଗଲାନ। ଇତାକେ ଗୁଟେରୁ ଦୁଇଟା ତାର ବିଲକୁଲ ବନାବାର କିଛି ଦରକାର ନାଇଁନ, ଖାଲି ହାତେ ଇଟା ଚିପ୍ ଚିପ୍ କରବାର କଥା। ତ ସୁଗର ସିରପ ଆମର ଏଠାନେ ରେଡି ହେଇଗଲାନ। ଇତାକେ ଆହାଚିନି ଆମେ ସାଇଡରେ ରଖିଦେମା, ଲେକିନ୍ ଏନ୍ତା ହିଁ ଗରମ ଥିବାର କଥା। ସେ ଭିତରେ ଚାଲୁନ୍ ଇ କଲା ଜାମୁନ ବନାବାର ଲାଗି ଡୋଟେ ରେଡି କରିଦଉଥିମା। ସେଥିର୍ଲାଗି ଗୁଟେ ମିକ୍ସିଂ ବୋଲ୍‌ଟେ ନେଇଯାଇଛେଁ। ଯେନ୍ ଗିନାରେ ମୁଇଁ ସବୁ ଜିନିଷ୍ ମାପିକରି ନେଇଥିଲି, ସେହି ଗିନାରେ ଅଧା ଗିନା ବାଗିର୍ ଅଟା ଦଉଛେଁ, ଆଉ ଅଧା ଗିନା ହିଁ ଏଠାନେ ମୁଇଁ ମିଲ୍କ ପାଉଡର ନେଇଛେଁ। ଯେତେ ଅଟା ଦେମା, ସେତେ ମିଲ୍କ ପାଉଡର ହିଁ ଦେମା। ତାରପରେ 1/4 ଚାମଚ ବାଗିର୍ ଆମକୁ ଏଠାନେ ଖାଇବାର ସୋଢ଼ା ଦେଇଦେବାର ଅଛି। ଆହାଚିନି ଅଟାର ଟେଷ୍ଟ ନାଇଁ ଆସବା, ହେଥିର୍ଲାଗି ବୋଲି ମୁଇଁ ଏଠାନେ ଦେଇଛେଁ 2 ଚାମଚ ବାଗିର୍ ଗୁଆ ଘି। ବେଶୀ ଦେବାର କିଛି ଦରକାର ନାଇଁନ, 2 ଚାମଚ ହିଁ କାଫି ଏ। ଆହାଚିନି ତାକେ ଆମକୁ ଭଲ୍ ଭାବେ ଗୁଲେଇ ଦେବାର ଅଛି। ଯଦି ଆପଣମାନଙ୍କୁ ମୋର୍ ଭିଡିଓଟା ଭଲ୍ ଲାଗୁଛି ବେଲେ ଲାଇକ୍ କରବାଟା ନାଇଁ ଭୁଲବେ, ସାଙ୍ଗସାଥି ସେ ମୋର୍ ଭିଡିଓକେ ସେୟାର କରିଦେବେ। ଆଉ ଯଦି ମୋର୍ ଚ୍ୟାନେଲରେ ନୂଆ କରି ଭିଜିଟ୍ କରୁଛନ୍ ବେଲେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରି କରି ଅଲ୍ ବଟନ୍‌କେ କ୍ଲିକ୍ କରିଦେବେ, ଯେନ୍ତି ଦ୍ୱାରା କି ମୋର୍ ଭିଡିଓର ନୋଟିଫିକେସନ୍ ଆପଣମାନଙ୍କର ପାଖକେ ଆରାମସେ ପହଞ୍ଚି ଯାଇ ପାରବା। ଇଆଡ଼େ ଦେଖୁନ୍, ଇତାକେ ମୁଇଁ ଭଲ୍ ଭାବେ ଗୁଲେଇ ଦେଇ ସାରଲିନ। ଆହାଚିନି ଇଟା ଆମର୍ ରେଡି ହେଇଗଲାନ। ଇତାକେ ଡୋ ବନାବାର୍ ଲାଗି ମୁଇଁ ଏଠାନେ ନେଇଛେଁ ହେଇ ଗିନାରେ ହିଁ ଅଧା ଗିନା ବାଗିର୍ ଗୁରସ୍। ଇ ଗୁରସ୍‌କେ ମୁଇଁ ଫୁଟେଇ ଦେଇଥିଲି ଆଉ ରୁମ୍ ଟେମ୍ପରେଚରରେ ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଥିଲି। ଆହାଚିନି ଇ ଗୁରସ୍‌ନୁ ଆମକୁ କିଛି ଦେଇଦେବାର ଅଛି ଆଉ ଇତାକେ ଭଲ୍ ଭାବେ ଡୋଟେ ବନାବାର ଅଛି। ବେଶୀ ବିଲକୁଲ ବି ଆପଣମାନେ ଗୁରସ୍‌କେ ନାଇଁ ଢାଲବେ। କାହେନା ଯେ କି ଅଟାର କ୍ୱାଲିଟି ଉପରେ ଡିପେଣ୍ଡ କରସି ଯେ ଇଟା କେତେ ଗୁରସ୍‌କେ ସୋକ୍ କରି ପାରବା ଯେ। ଟିକେ ଟିକେ ଦେଇକରି ଇତାକେ ମୁଇଁ ଭଲ୍ ଭାବେ ଗୁଲେଇ ଦଉଛେଁ। ଆପଣମାନେ ଦେଖିପାରୁଥିବେ ଯେ ଇଟା ବିଲକୁଲ ବି ବେଶୀ ବାଇଣ୍ଡିଂ ନାଇଁ ହେଇପାରଲା। ସେଥିର୍ଲାଗି ବୋଲି ଇଠାନେ ମୁଇଁ ଆଉ ଯେତେ ଅଗଲି ଥିଲା ସବୁ ଗୁରସ୍‌କେ ଦେଇ ଦଉଛେଁ। ଆଉ ଆପଣମାନଙ୍କୁ ଦେଖଉଛେଁ, ଦେଖୁନ୍, ଇଟାକେ ଆପଣମାନେ ପୁରା ସ୍ମୁଥ୍ କରି କରି ଡୋଟେ ବନାବେ। ବେଶୀ ଟାନ୍ ବିଲକୁଲ ବି ନାଇଁ କରବେ, ନାଇଁ ତ ଗୁଲାବ ଜାମୁନ ହଉ କି କଲା ଜାମୁନ ହଉ, ବିଲକୁଲ ବି ଭଲ୍ ନାଇଁ ବନେ। ଇଆଡ଼େ ଦେଖୁନ୍, ଇତାକେ ମୁଇଁ ଭଲ୍ ଭାବେ ଡୋଟେ ବନେଇ ସାରଲିନ। ନରମ କରିଛେଁ, ବେଶୀ ଟାନ୍ ନାଇଁ କରି। ଆଉ ଆପଣମାନଙ୍କୁ ଦେଖଉଛେଁ ଏଠାନେ, ଯେନ୍ ଗିନାରେ ମୁଇଁ ଗୁରସ୍ ନେଇଥିଲି, ଏଠାନେ 1 ଚାମଚ ବାଗିର୍ ଗୁରସ୍ ଅଗଲି ଯାଇଛି। ଆପଣମାନଙ୍କୁ ଲାଗି ବି ପାରେ, ନାଇଁ ବି ଲାଗିପାରେ। ତ ଇତାକେ ଆହାଚିନି ଆମକୁ ପୁରା ଚିକନ କରି ନରମ ଡୋଟେ ବନେଇ ସାରଲା ପରେ 10 ମିନିଟ୍ ଲାଗି ରେଷ୍ଟ ହେବା ଲାଗି ଛାଡ଼ି ଦେବାର ଅଛି। 10 ମିନିଟ୍ ପରେ ଆପଣମାନେ ଏଠାନେ ଛୋଟ ଛୋଟ ଗୁଲା ବନେଇ କରି ଇତାକେ ଚିକନ ଭାବେ ଏନ୍ତା ଗୋଲ ବନେଇଦେବେ। ଯଦି ଆପଣମାନେ ଏନ୍ତା ଗୋଲର ସେପ୍ ଦେବାର୍‌କେ ଚାହୁଁଛନ୍ ତ ଗୋଲ ବି ବନେଇ ପାରବେ, ଆଉ ଓଭାଲର ସେପ୍ ଦେବାର୍‌କେ ଚାହୁଁଛନ୍ ତ ଏନ୍ତା ଓଭାଲ ବି ବନେଇ ପାରବେ। ମତେ ଏଠାନେ ଗୋଲଟା ପସନ୍ଦ ଲାଗଲା ବୋଲି ମୁଇଁ ସବୁକେ ଏନ୍ତା ଗୋଲ ଭାବେ ବନେଇ ଦେଇଛେଁ। ତ ଏ ସବୁ ଆମର ରେଡି ହେଇଗଲାନ। ଚାଲୁନ୍ ଇତାକେ ଆମେ ଛାନବାଟା ଷ୍ଟାର୍ଟ କର୍ମା। ସେଥିର୍ଲାଗି ଗ୍ୟାସର ଫ୍ଲେମ୍‌କେ ଅନ୍ କରି କରି ମୋଟା କଢ଼େଇଟେ ବସେଇ ଦେଇଛେଁ। ଆହାଚିନି ଆମକୁ ଏଠାନେ ଛାନଲା ହେତକି ରିଫାଇନ୍ ତେଲ୍ ଦେଇଦେବାର ଅଛି। ଆହାଚିନି ତେଲ୍‌କେ ଆମକୁ ହାଲକା ଗରମ ହେବାର୍ ଲାଗି ଛାଡ଼ି ଦେବାର ଅଛି। ହାଲକା ଗରମ ହେଇ ସାରଲା ପରେ ଯେନ୍ ଆମେ ବଲ୍ ବନେଇକରି ରଖିଥିଲା, ସେ ବଲ୍ ସବୁକେ ଆମକୁ ଏଠାନେ ଗୁଟେ ଗୁଟେ କରି ଦେଇଦେବାର ଅଛି। ଆପଣମାନେ ସୁର୍ ରଖିଥିବେ, ପୁରା ହାଲକା ଗରମ ତେଲରେ ହିଁ ଏଟାକେ ଦେବେ। ଆଉ ଯଦି ତେଲଟା ବେଶୀ ଗରମ ହେଇଯାଇଥିବା, ତ ଏଟା ଉପରୁ ଜଲ୍ଦି ହିଁ କ୍ରିସ୍ପି ହେଇଯିବା, ଭିତରୁ ବିଲକୁଲ ବି ନାଇଁ ସିଝି। ସେଥିର୍ଲାଗି ଆପଣମାନଙ୍କୁ ବତଉଛେ, ଗ୍ୟାସ୍‌ର ଫ୍ଲେମ୍‌କେ ଆପଣମାନେ ଲୋ ଟୁ ମିଡ଼ିୟମରେ ରଖିଥିବେ। ତାର୍ ସାଙ୍ଗେ ସାଙ୍ଗେ ତେଲ୍ ହାଲକା ଗରମ ଥିବା ଆଉ ଇ ବଲ୍‌କେ ଆପଣମାନେ ପକାବେ। ଇଆଡ଼େ ଦେଖୁନ୍, ସବୁ ବଲ୍‌କେ ମୁଇଁ ଦେଇ ସାରଲିନ। ଯେତେ କଢ଼େଇନୁ ପୂର୍ବା ଆପଣମାନେ ସେତେ ହିଁ ଦେବେ। ଆଉ ଇତାକେ ଦେଇ ସାରଲା ପରେ ବିଲକୁଲ ବି ଆପଣମାନେ ଚଟୁ ନାଇଁ ଚଲାବେ। ଇତାକେ ଲୋ ଟୁ ମିଡ଼ିୟମ ଫ୍ଲେମ୍‌ରେ ଆପଣମାନେ 10ରୁ 15 ମିନିଟ୍ ଲାଗି କୁକ୍ କରିଦେବେ। ଇଆଡ଼େ ଦେଖୁନ୍, 10 ମିନିଟ୍ ହେଇ ସାରଲା ପରେ ତାର୍ କଲର୍‌ଟା ଟିକେ ଚେଞ୍ଜ ହେଇଛି। ଯଦି ଆପଣମାନେ ଗୁଲାବ ଜାମୁନ ବନଉଥିବେ, ତ ଏନ୍ତା କଲର୍ ହିଁ ପରଫେକ୍ଟ, ଏତେ ନୁ ହିଁ ଆପଣମାନେ କାଢ଼ିଦେବେ। ଲେକିନ୍ କଲା ଜାମୁନ ବନଉଥିଲେ ଆପଣମାନେ ଆଉ 5 ମିନିଟ୍ ଏତାକେ କୁକ୍ କରିଦେବେ। ଇଆଡ଼େ ଦେଖୁନ୍, ଟୋଟାଲି ତାକେ 15 ମିନିଟ୍ କୁକ୍ କରି ସାରଲା ପରେ ଏଠାନେ ବହୁତ ବଢ଼ିଆ ଡାର୍କ କଲର୍‌ଟେ ଆସି ସାରଲାନ। ଇତାକେ ଆଉ ବେଶୀ ଛାନବାର କିଛି ଦରକାର ନାଇଁନ, ଇତାକେ ଆମେ ଆହାଚିନି କାଢ଼ିଦେମା। ଆଉ ଇଟା ଗରମା ଗରମ ଥିବା, ଆଉ ଯେନ୍ ବନେଇକରି ରଖିଥିଲା ସେ ସୁଗର ସିରପଟା ବି ଗରମା ଗରମ ଥିବା, ଆଉ ଇ କାଲା ଜାମୁନକେ ସେ ସୁଗର ସିରପ ଉପରକେ ଆମକୁ ଦେବାର ଅଛି। ଏନ୍ତା କରବାର ଦ୍ୱାରା ଇ କାଲା ଜାମୁନଟା ଭଲ୍ ଭାବେ ସୁଗର ସିରପକେ ସୋକ୍ କରିପାରବା। ଇତାକେ ଦେଇ ସାରଲା ପରେ ଆପଣମାନେ ଇତାକେ ଓଭରନାଇଟ୍ ହେନ୍ତା ହିଁ ରଖିଦେଇଥିବେ, ଯେନ୍ଥି ଦ୍ୱାରା କି ସୁଗର ସିରପଟା ଇଟା ଭଲ୍ ଭାବେ ସୋକ୍ କରିପାରବା। ଗୁଲାବ ଜାମୁନ ବନାଲେ 2ରୁ 3 ଘଣ୍ଟା ଭିତରେ ଇଟା ସୁଗର ସିରପକେ ସୋକ୍ କରିପାରସି। ହେଲେ କାଲା ଜାମୁନ ଟିକେ ହାର୍ଡ ଥିସି ବୋଲି ଇଟା ଟିକେ ଟାଇମ୍ ଲାଗ୍ସି। ତ ଇତାକେ ମୁଇଁ ରାତି ସାରା ରେଷ୍ଟ ହେବାର୍ ଲାଗି ଛାଡ଼ିଦେମି। ଆର ଦିନ ଦେଖୁନ୍, ଆପଣମାନଙ୍କୁ ଦେଖଉଛେଁ, ଆଘରର ଅପେକ୍ଷା ଇଟା ଆଉ ଟିକେ ଫୁଲି ଯାଇଛି, ଡବଲ ହେଇକରି। ଆଉ ଇଟା ଭଲ୍ ଭାବେ ଆହାଚିନି ସୁଗର ସିରପକେ ସୋକ୍ କରି ସାରଲାନ। ଆପଣମାନଙ୍କୁ କାଟି କରି ବି ଦେଖା। ଏତ୍କି ନୁ ହିଁ ରେଡି ହେଇଗଲା ଆମର୍ କାଲା ଜାମୁନ। ଆପଣମାନେ ଦେଖିକରି ଜାନି ପାରୁଥିବେ ଯେ କେତେ କମ୍ ଇନଗ୍ରିଡିଏଣ୍ଟସ୍ ଏଠାନେ ଲାଗୁଛି ଯେ ଆପଣମାନେ ଇତାକେ ଇଜିଲି ନିଜର ଘରେ ବନେଇ କରି ନିଜେ ଖାଇ ପାରବେ, ନିଜର ଫ୍ୟାମିଲି, ଫ୍ରେଣ୍ଡସ୍ ଆଉ ଛୁଆମାନଙ୍କୁ ବି ଦେଇ ପାରବେ। ତାହାକୁ ବି ଇଟା ବହୁତ ହି ପସନ୍ଦ ଲାଗବା। ଆପଣମାନଙ୍କୁ କାଟି କରି ଦେଖଉଛେଁ, ଦେଖୁନ୍, ସୁଗର ସିରପଟା ବଢ଼ିଆ ଭାବେ ଇଟା ସୋକ୍ କରିଛି। ତ ଆଶା କରୁଛେଁ ରେସିପିଟା ଆପଣମାନଙ୍କୁ ବହୁତ ହି ପସନ୍ଦ ଲାଗିଥିବା। ତ ରହୁଛେଁ, ବାଏ। ନେକ୍ସଟ ଭିଡିଓରେ ଦେଖା ହେମା ଏନ୍ତା ଗୁଟେ ନୂଆ ରେସିପି ସାଙ୍ଗେ।